ଭଲ ମୋର୍ ଗାଁ। କଲ ମୋର୍ ଗାଁ, ମାଟି ଛୁଆଁ ଆମେ ରେ ମନାମା ସମ୍ବଲପୁରୀ ଦିନ୍। ଜୁହାର, ମୁଇଁ ପାଣିନି ପ୍ରାଜ୍ଞ। ସ୍ୱାଗତ, ଶୁଭେଚ୍ଛା, ଅଭିନନ୍ଦନ କରୁଛେଁ ସବୁ ଦର୍ଶକମାନଙ୍କୁ ଆମର ସମ୍ବଲପୁରୀ ଦିନ୍ ଲାଗି। ଆର୍ ସମସ୍ତଙ୍କୁ ଆଉ ଥରେ ଅଭିନନ୍ଦନ କରୁଛେଁ। କାହିଁ ଲାଗି ଏଥର କରୋନା ଅଛେ, ସମସ୍ତେ ଘରେ ଅଛୁଁ, ଘରେ ରହିକରି ସମ୍ବଲପୁରୀ ଦିନ୍କେ ଆମେ ମାନମା। ଏଥିର୍ଲାଗି ପାଣିନି ପ୍ରାଜ୍ଞ ପ୍ରଡକ୍ସନ ତରଫରୁ ଗୁଟେ ସୁନ୍ଦର ଆୟୋଜନ କରାହେଇଛେ। କଲମର ଗାର୍ ଆମର ଯେନ୍ ସାହିତ୍ୟ ପୃଷ୍ଠା ଅଛେ କାର୍ଯ୍ୟକ୍ରମ, ସେଥିରେ ଏଥିରେ ଗୁଟେ ସମ୍ବଲପୁରୀ କବିତା ପାଠ କରାହେଇଛେ, ଯେନ୍ଥିରେ ଚାରି ଜଣ ବହୁତ ସୁନାମଧନ୍ୟ କବୟିତ୍ରୀ କବିତା ପାଠ କରବେ ସମ୍ବଲପୁରୀରେ। ଆର୍ ଆମର ମୁଖିଆ ଗୁଣା ହିସାବରେ ଅଛନ୍ ଶ୍ରୀଯୁକ୍ତ ପଦ୍ମଶ୍ରୀ ହଲଧର ନାଗ, ତାଙ୍କର ସାଙ୍ଗେ ଆଲୋଚକ ହିସାବରେ ଦୁଇ ଜଣ ବି ଅଛନ୍, ଶ୍ରୀଯୁକ୍ତ ଅରବିନ୍ଦ ଦାସ ଆଉ ଡକ୍ଟର ଦେବାଶିଷ ପାଣ୍ଡିଆ। ଯେନ୍ ଚାରି ଜଣ କବୟିତ୍ରୀ ରହିଲେ, ସେମାନେ ହଉଛନ୍ ଶର୍ମିଷ୍ଠା ସାହୁ, ସସ୍ମିତା ମେହେର, କ୍ଷୀରୋଦିନୀ ବେହେରା ଆଉ ପୁଷ୍ପାଞ୍ଜଳି ଦାସ। ଆର୍ ଇ ସବୁ କାର୍ଯ୍ୟକ୍ରମକେ ଯିଏ ସଂଯୋଜନା କରୁଛନ୍, ସେ ଆଉ କେହି ନୁହନ୍, ସମସ୍ତଙ୍କର ପ୍ରିୟ ମୁକୁଲ ମିଶ୍ର। ମୁକୁଲ ମିଶ୍ର ଏବେ ସମସାମୟିକ କବି କବୟିତ୍ରୀ ଭିତରେ ବହୁତ ଗୁଟେ ଫେମସ୍ କବୟିତ୍ରୀ ଆନ୍, ଆଉ ସେ ବହୁତ ଖୁଲ୍ଲମ ଖୁଲ୍ଲା ହିସାବରେ ତାଙ୍କର ଭାବନାକେ ଉପସ୍ଥାପନ କରସନ୍ ତାଙ୍କର ବିଭିନ୍ନ କବିତା ମାଧ୍ୟମରେ। ତାଙ୍କର ବିଭିନ୍ନ କବିତା ବହି ବି ବାହାରିଛେ, ଯେନ୍ତା କି ଅପର୍ଣ୍ଣା, ମେଘମନ୍ନା, ମାୟାଲଗ୍ନ, ରୂପସୀ ଆଉ ହୃଦ ବନ୍ଦେ। ଇ କବିତା ଇଏ ମାନ ବାହାରିଛେ ତାଙ୍କର ଗ୍ରନ୍ଥମାନ। ବିଭିନ୍ନ ଆୱାର୍ଡ ବି ପାଇଛନ୍। ଭୁବନେଶ୍ୱର ପୁସ୍ତକ ମେଳା ଆୱାର୍ଡ 2017, ବଲାଙ୍ଗୀର ବହିହାଟ ସମ୍ମାନ 2017, ଆଉ ବି ବହୁତଟେ ଆୱାର୍ଡ ସେ ପାଇଛନ୍। ତ ସେ ଆଜି ଟୋଟାଲ କାର୍ଯ୍ୟକ୍ରମକେ ସଂଯୋଜନା କରବେ। ତ ଆସୁନ୍, ଆଉ ଡେରି ନାଇଁ କରୁଁ, ଆମେ କବିତା ପାଠକେ ଯିମା, ସମ୍ବଲପୁରୀ କବିତା ପାଠ, କଲମଗାରର ଗୋଟେ ସ୍ପେଶାଲ ପ୍ରୋଗ୍ରାମ। ଜୟ ମା ସମଲେଇ, ସମକୁ ଜୁହାର। ଆଜି ବହୁତ ଖୁସି ଆଉ ଗର୍ବର କଥା ଯେ ଅଗଷ୍ଟ 1 ତାରିଖ ଗୁରୁ ଶ୍ରୀ ସତ୍ୟନାରାୟଣ ବହିଦାରଙ୍କ ଜନମଦିନକେ ଆମେ ସମ୍ବଲପୁରୀ ଦିନ ହିସାବେ ପାଳନ କରବା ଲାଗି ଇନେ ଏକଜୁଟ ହେଇଛୁଁ। ଆମର୍ ସାଙ୍ଗେ ଯେନ୍ ଅଛନ୍, ଆମର୍ ମାନ୍ୟତା ଗୁରୁଜନମାନଙ୍କୁ, ପ୍ରିୟ କବିମାନଙ୍କୁ, ଆଉ ଆପଣ ସବୁ କଳାପ୍ରେମୀ ଆଉ ଗୁଣଗ୍ରାହୀମାନଙ୍କୁ ବହୁତ ବହୁତ ସ୍ୱାଗତ, ବହୁତ ବହୁତ ଶୁଭେଚ୍ଛା ଆଉ ଅଭିବାଦନ ଜଣାଉଛୁ। ତାହେଲେ ଆଉ ଡେରି ନାଇଁ କରିକିରି ମୂଲ କର୍ମା ଆଜିର କାର୍ଯ୍ୟକ୍ରମ। ଆମର୍ ମାଟିର୍ ଭାଷା, ଆମର୍ ମିଠା ଭାଷା, ଆମର୍ ସମ୍ବଲପୁରୀ ଭାଷାରେ ନିଜର୍ ଭାବ୍ ଗୁଲି କରି ଆଜି ପରସି ଦେବେ କୁନୁଆ କବିମାନେ। ତାହେଲେ ଚାଲୁନ୍, ଆମେ ବି ସେ ସ୍ୱାଦ୍ ଟିକେ ଚାଖମା। ତାର୍ ଆଗରୁ ମୁଇଁ ଅନୁରୋଧ କରମି ଆମର୍ ମୁଖିଆ କବି, ମୁଖିଆ କୁନୁଆ ପଦ୍ମଶ୍ରୀ ହଳଧର ନାଗ ଆଜ୍ଞାଙ୍କୁ, ସେ ଦୁଇ ପଦ କହିକରି ଇ କାର୍ଯ୍ୟକ୍ରମକେ ଉଦ୍ଘାଟନ କରବେ। ଆଏଜ୍ ପାଣିନି ପ୍ରାଜ୍ଞ ଆଜ୍ଞା ନାରୀ କବିତା ଆସରଟେ ଡାକିଛନ୍। ଯାହା ହଉ, ମୋର୍ ଭାଷାର ନାରୀ କବି, ନାରୀ ଜାଗରଣ ହଉ। ବଡ଼ା ସୁଖର କଥା ଯେ ନିଜର ମନର ଭାବକେ ନିଜର ଭାଷାଥି ଫୁଟାଲେ ସେଟା ଉତ୍କୃଷ୍ଟ କବିତା ହେସି। କବିତା ଆସରକେ ମୁଇଁ ଉଦ୍ଘାଟନ କରୁଛେଁ, ସମକେ ଜୁହାର। ଆଜିର୍ ଆମର୍ ପହେଲା କୁନୁଆ କବି ଇ ମାଟିର୍ ଝି ଆଉ ଓଡ଼ିଶାର ଗୁଟେ ବହୁତ ପରିଚିତ ନାଁ, କବି ଶର୍ମିଷ୍ଠା ସାହୁ। ସୁଖ ସବୁ, ପବନର ପାଚେରୀ ଆଉ ଝଡ଼ ପକ୍ଷୀର ଗୀତ ଲେଖେନ୍ କବିତା ସଂକଳନମାନଙ୍କର ସ୍ରଷ୍ଟା ସେ। ସାରା ରାଜ୍ୟର ଭିନ୍ ଭିନ୍ ଅନୁଷ୍ଠାନମାନଙ୍କରୁ ପୁରସ୍କୃତ ଆଉ ସମ୍ମାନିତ ସେ ପଶ୍ଚିମ ଓଡ଼ିଶା ଲାଗି ଗୋଟେ ଗର୍ବ। ସୁଖ ତ ସୁଖ, ଦୁଃଖ ଭିତରୁ ଭି ବଞ୍ଚବାର ମହୁ ଖୋଜିକରି ଜୀବନକେ ମିଠା ସରସର କଲା ଲେଖେନ୍ ତାଙ୍କର କବିତା ଶୁନମା ଆସୁନ୍। କବିତା ପ୍ରକୃତିର ସୁରେ ସୁରେ, କବି ଶର୍ମିଷ୍ଠା ସାହୁ। ଜୁହାର। ଆଜି ସମ୍ବଲପୁରୀ ଦିନ। ସମ୍ବଲପୁରୀ ଦିନର ଶୁଭେଚ୍ଛା ସମସ୍ତଙ୍କୁ। ଆଜି ଦିନର ଖୁସି ଲାଗି ମୁଇଁ ଗୋଟେ ସମ୍ବଲପୁରୀ କବିତା ପଢ଼ବାର୍କେ ଯାଉଛେ। କବିତାର ଶୀର୍ଷକ ପ୍ରକୃତିର ସୁରେ ସୁରେ। ଚାଲ ଆଜି ଗୋଟେ ଗୀତ ଲେଖମା। ଚାଲ ଆଜି ଗୋଟେ ଗୀତ ଲେଖମା ପ୍ରକୃତିର ସୁରେ ସୁରେ। ପାହାଡ଼, ଜଙ୍ଗଲ, ଝରନା ବାଗିର୍ ହସ୍ମା ସେ ଗୀତର ତାଲେ ତାଲେ। ଚାଲ ଆଜି ଗୋଟେ ଗୀତ ଲେଖମା ପ୍ରକୃତିର ସୁରେ ସୁରେ। ପାହାଡ଼, ଜଙ୍ଗଲ, ଝରନା ବାଗିର୍ ହସ୍ମା ସେ ଗୀତର ତାଲେ ତାଲେ। ଜହ୍ନ ଖସରି ଆସୁଥିବା ଆମର ହାତକେ, ଜନ୍ ଖସରି ଆସୁଥିବା ଆମର୍ ହାତ୍କେ, ଜନ୍ ବାଗିର୍ ଝଙ୍କୁଥିବା ଆମର୍ ମନ୍। ବୁଢ଼ୀମାର କଥାନି ବାଗିର୍ ଲମି ଯାଇଥିବା ଜନ୍ ଉକିଆ ରାଏତ୍। ବୁଢ଼ୀମାର କଥାନି ବାଗିର୍ ଲମି ଯାଇଥିବା ଜନ୍ ଉଦିଆ ରାଏତ୍। ସେ କଥାନିର୍ ସୁରେ ସୁରେ ଫୁଲ୍ ଫୁଟ୍ଲା ବାଗିର୍ ଫୁଟି ଯାଉଥିବା ଗୁଟେ ନୁହେଁ, କେଥନି କେତେ ଜନ୍। ହେଲେ କିଏ ନାଇଁ ଜାନି ଯେ କାଦୋ ଥି କାଦୋ ବାଗିର୍ ମିଶଲେ ଯାଏ ବିହନ ଭିତରୁ ବାହାରସି ଗଜା। କାଦୋ ଥି କାଦୋ ବାଗିର୍ ମିଶଲେ ଯାଏ ବିହନ ଭିତରୁ ବାହାରସି ଗଜା, ଆଉର୍ ଖରା ଥି ଖରା ହେଇକିରି ତତଲେ ଯାଏ ଉକିଆ ଜୀବନଟେ ହେସି ତିଆର୍। ଫେର୍ ବି ଆମେ କେତେ ନାଇଁ କରସୁଁ ଆଏ ଉପାୟ, ଫେର୍ ବି ଆମେ କେତେ ନାଇଁ କରସୁଁ ଆଏ ଉପାୟ, ନାଇଁ ପଡ଼ତା ଆମର୍ ଉପରେ ଖରା କି କାକର, ପେଟ୍ ଭିତରେ କି ମୁଡ଼୍ ଭିତରେ ନାଇଁ ଜଲତା ଜୁଏ। ସତେ କାଣା ଆମେ ନାଇଁ ଜାନି? ଆମେ ମହୁ ଖାଉଛୁ ମାନେ ମହୁମାଛିର୍ ଚୋଟ୍ ବି ତ ଆମର୍ ଲାଗି ଖାଇଥିବା କିଏ ନା କିଏ। ଆମେ ଚରେ ବାଗିର୍ ଉଡ଼ୁଛୁ ମାନେ ସୁନସାନ ଆକାଶର ଡରେନ୍କେ ବି ତ ସହିଥିବା ଆମର୍ ଲାଗି କିଏ ନା କିଏ। ଫେର୍ ବି ଆମେ ଗୀତ୍ ଲେଖ୍ସୁଁ, ମନ୍ତର୍ ପଢ଼୍ସୁଁ, ଦୁଃଖମାନକୁ ହରାବାର୍ ଲାଗି, ଅନ୍ଧାରମାନକୁ ଖେଦବାର୍ ଲାଗି। ଚାଲ ଆଜି ଫେର୍ ଗୁଟେ ଗୀତ୍ ଲେଖ୍ମା ପ୍ରକୃତିର୍ ସୁରେ ସୁରେ। ଚାଲ ଆଜି ଫେର୍ ଗୁଟେ ଗୀତ୍ ଲେଖ୍ମା ପ୍ରକୃତିର୍ ସୁରେ ସୁରେ, ଦୁଃଖ ଆର୍ ଅନ୍ଧାରମାନକୁ ମାଇନ୍ ଦେଇକରି। ଆର୍ ଗାଏମା ଫେର୍ ଘାଏ, ସବୁଠାନେ ଅଛେ ରେ ମହୁ, ସବୁଠାନେ ଅଛେ ରେ ମହୁ, ସୁଖେ ଯେତ୍କି, ଦୁଃଖେ ବି ରେ ଜୀବନ, ସତେ ତ ତୁଇ କେଥନି କେତେ ସୁନ୍ଦର ଆଉ। ସୁଖେ ଯେତ୍କି, ଦୁଃଖେ ବି ରେ ଜୀବନ, ତୁଇ କେଥନି କେତେ ସୁନ୍ଦର ଆଉ। ଧନ୍ୟବାଦ। ଢେଲ୍ ପଖନ୍ ଯେତେ ଆସୁ, ଢେଲ୍ ପଖନ୍ ଯେତେ ଆସୁ, ବୋହିବାରଟା ସାର୍ ନ ଧନ। ଦୁଃଖ ପରେ ସୁଖ ବି ଲାଏବା, ଦୁଃଖ ପରେ ସୁଖ ବି ଲାଏବା, ନାଇଁ ମାନବୁ ହାର୍, ନାଇଁ ମାନବୁ ହାର୍। ସୋନପୁରର କବି ସସ୍ମିତା ମେହେର ଓଡ଼ିଆ ଆଉ ସମ୍ବଲପୁରୀ ଦୁହିଥି ଲେଖାଲେଖି କରିକିରି ବହୁତ କମ୍ ସମୟାଥି ସେ ନିଜର ଗୁଟେ ଜାଗା ବନେଇ ପାରିଛନ୍। ଭିନ୍ ଭିନ୍ ଅନୁଷ୍ଠାନରୁ ପୁରସ୍କୃତ ଆଉ ସମ୍ମାନିତ କବିଙ୍କର ଗପ ବହି ନୀଳ ନଈର ଧାରେ, ଉପନ୍ୟାସ ପରିପୂର୍ଣ୍ଣ ଆଉ କବିତା ବହି ଏବେ ତାରା ଖଞ୍ଜିବାର ବେଳ ପ୍ରକାଶିତ ହେଇସାରିଛେ। ଆମେ ସମ୍ବଲପୁରିଆ ଇ କବିତାରେ ଆମର୍ ଇ ମାଏଟ୍‌କେ ସେ କେତେ ଭାବେ ଫୁଟେଇ ପାରିଛନ୍, ଚାଲୁନ୍ ଶୁନ୍ମା। କବିତା ଆମେ ସମ୍ବଲପୁରିଆ, କବି ସସ୍ମିତା ମେହେର। ଜୁହାର, ସମକେ ସମ୍ବଲପୁରୀ ଦିନର୍ ଗୁର୍ ଗୁଟେ ଶୁଭେଚ୍ଛା। ଆରୁ ଇ ସମ୍ବଲପୁରୀ ଦିନେ ଆମେ ଶୁନ୍ମା ଗୁଟେ ସମ୍ବଲପୁରୀ କବିତା, ଆମେ ସମ୍ବଲପୁରିଆ। ଫୁଲେ ଫୁଲେ ଉଠ୍ସି ପ୍ରଜାପତି, ଫୁଲେ ଫୁଲେ ଉଠ୍ସି ପ୍ରଜାପତି, ଭାବେ ବାହାଟିସି ଭାବ୍ ପିରିତି। ଫୁଲେ ଫୁଲେ ଉଠ୍ସି ପ୍ରଜାପତି, ଭାବେ ବାହାଟିସି ଭାବ୍ ପିରିତି। ସମ୍ବଲପୁରୀଏ କରେନ୍ତା ପର୍ଛା ମନ୍, ବୁନେ ହର୍‌ମେସା ଭାବର୍ ରଙ୍ଗ୍। ଭାବେ ବୁହି ଗଲେ, ରଙ୍ଗେ ରଙ୍ଗି ଗଲେ, ରଙ୍ଗେ ରଙ୍ଗି ଗଲେ, ଭାବେ ବୁହି ଗଲେ, ତେବେ ତ ପାଏମା ସୁଖର୍ ସଙ୍ଗ୍, ତେବେ ତ ପାଏମା ସୁଖର୍ ସଙ୍ଗ୍। ସମ୍ବଲପୁରୀ ନନୀ ଉଡ଼ିଦେଲେ କାନି, ସମ୍ବଲପୁରୀ ନନୀ ଉଡ଼ିଦେଲେ କାନି, ଜନ୍ ହସେ ମୁଲ୍ ମୁଲ୍, ହସେ ମୁଲ୍ ମୁଲ୍, ସବଟା ପରି କିଏ ଦେଇ ପାରବା ତାର୍ ମୂଲ୍, କିଏ ଦେଇ ପାରବା ତାର୍ ମୂଲ୍। ଟାଡ଼ ବାହାସୁତା ପଇଁରି ପାଏଁ ଝଲେ, ଟାଡ଼ ବାହାସୁତା ପଇଁରି ପାଏଁ ଝଲେ, ଝରନାର ମିଠା ସୁର୍। ଧଲିଆ ଖୁସନେ ଲୁକି ଯାଉଥିସି ଭସା ମେଘର କଲା ରଙ୍ଗ। ହସିନେତା ବର୍ଷି ଯାଉଥିସି ମଣି ମୁକ୍ତା ଧନ। ଭାବେ ଭାଲାରୁ ଗୁଲାପି ଗୁଲାପି ତାର୍ ସେ ମିଠା ମିଠା ବୋଲି ସମକର୍ ଘିନି ନଉଥିସି ମନ୍, ସମକର୍ ଘିନି ନଉଥିସି ମନ୍। ସମ୍ବଲପୁରିଆ ଆମେ ଆମର୍ ବଢ଼େ ଦମ୍, ସମ୍ବଲପୁରିଆ ଆମେ ଆମର୍ ବଢ଼େ ଦମ୍, ନାଇଁ ହାରୁଁ କେଭେ ନାଇଁ ବି ହାରେନ୍, ନାଇଁ ହାରୁଁ କେଭେ ନାଇଁ ବି ହାରୁଁ। ସବୁନୁ ଭିନେ ପରେ ଆମର୍ କଲା ଆର୍ ସଂସ୍କୃତି, ଯେତେ ଗାଏଲେ ନାଇଁ ସରେ ଗୁଣ୍, ଯେତେ ଗାଏଲେ ନାଇଁ ସରେ ଗୁଣ୍। ଧନ୍ୟବାଦ। ମୋର୍ ଚୁପ୍ ରହେବାରଟା ଭିଲ୍ ଗୁଟେ ଗୀତ୍ ଆଏ ରେ। ମୋର୍ ଚୁପ୍ ରହେବାରଟା ଭିଲ୍ ଗୁଟେ ଗୀତ୍ ଆଏ, ସୁଖର୍ ଆଏ କି ଦୁଃଖର୍ ଆଏ, ଫୁଲର୍ ଆଏ କି କଣ୍ଟାର୍ ଆଏ, ତୁଇ ଭେଦି ପାରଲେ ସିନା। ଏଛେନ୍ ଭୁବନେଶ୍ୱରର କବି, କବି କ୍ଷୀରୋଦିନୀ ବେହେରା। ଏବ୍ ତକ୍ ତାଙ୍କର୍ ସାତ୍‌ଟା ବହି ପ୍ରକାଶିତ, ଆଉ ସାରା ରାଇଜର୍ ଭିନ୍ ଭିନ୍ ଅନୁଷ୍ଠାନରୁ ସେ ସମ୍ମାନିତ ଆଉ ପୁରସ୍କୃତ ହେଇସାରିଛନ୍। ଜନ୍ ଏକ୍ଲା, ମେଘ୍ ଏକ୍ଲା। ଜନ୍ ଏକ୍ଲା, ମେଘ୍ ଏକ୍ଲା, ଲକ୍ଷେ ତରାର୍, ଫେପଲ୍ ଫଟା ଇ ଦୁନିଆର୍ ଭିଡ଼୍ନ ତୁଇ ବି ଏକ୍ଲା, ମୁଇଁ ବି ଏକ୍ଲା। କବିତା ଏକ୍ଲା ଏକ୍ଲା, କବି କ୍ଷୀରୋଦିନୀ ବେହେରା। ଜୁହାର, ମୋର୍ ନାଁ କ୍ଷୀରୋଦିନୀ ବେହେରା ସ୍ୱପ୍ନା। ମୋର୍ କବିତାର ଶୀର୍ଷକ ଏକ୍ଲା ଏକ୍ଲା। ବାବୁ, ଦୁନିଆଟା ବଡ଼ା କୁଲାଙ୍ଗାରେ, ଦୁନିଆଟା ବଡ଼ା କୁଲାଙ୍ଗାରେ, ଦେଖି ତାଖି କରି ଚଲବୁ। ପରର୍ କଥା ଥିନ୍ ଉପଲି କରି ନିଜକେ ପର୍ ନା ଭାବବୁ। ନିଜର୍ ଲୋକ୍ ଦୂରେ ଥିଲେ ବି ସବୁବେଲେ ଯେନ୍ତା ନିଜର୍, ପରର୍ ଲୋକ୍ ପାସେ ଥିଲେ ବି ସବୁବେଲେ ହେନ୍ତା ପରର୍। ହସ୍ଲା ବେଲକେ ହସି ଲାଗବେ, ହସ୍ଲା ବେଲକେ ହସି ଲାଗବେ, କାନ୍ଦି ନାଇଁ ଲାଗନ୍ କେଭେ। ଡେଗଲା ବେଲକେ ଠେଲି ଲାଗବେ, ଉଠେଇ ନାଇଁ ଲାଗନ୍ କେଭେ। ଚାଲବାର୍ ଲାଗି ଦମ୍ ନେ ଥେନ, ଜିଇଁବାର୍ ଲାଗି ଇଚ୍ଛା। ସପନ୍ ନେ ଥେନ ଦେଖବାର୍ ଲାଗି, ମନ୍ ପଡ଼ିଥିବା ଛୁଛା। ଏକଲା ଚାଲବୁ, ଏକଲା କାନ୍ଦବୁ, ଏକଲା ଚାଲବୁ, ଏକଲା କାନ୍ଦବୁ, ଏକଲା ଏକଲା ହସବୁ, ଏକଲା ଏକଲା ଜୀବନ ସାରା ପଛର୍ ଦିନକେ ଭାବବୁ। ଜୁହାର। କେନ୍ତା, କବିତା ଭିତରେ ହଜିଗଲେ ନା? କହିଲି ପରେ, କବିତାର ମୋହଲି ନିଶାନୁ ମୁକଲିବାରଟା ବଡ଼ା ମୁସ୍କିଲ। ଆର୍ ନାଇଁ ପଚରାବୁ, ଆର୍ ନାଇଁ ପଚରାବୁ ବଲି ବଲି କରି କବି ନିଜର କଲଜାନୁ କାଢ଼ିକିରି ଥୁଇଦେଲା ବେଲର୍ ସେ ଛାତି ଥରା, ଛାତି ଭେଦା ଗୀତ୍ ତାଙ୍କନୁ ଏକା ଶୁନମା ଚାଲୁନ୍। ଭିନ୍ ଭିନ୍ ଅନୁଷ୍ଠାନରୁ ସମ୍ମାନିତ ଆଉ ବହୁତ ପ୍ରକାଶିତ ଛତିଶଗଡ଼ ରାୟଗଡ଼ର କବି, କବି ପୁଷ୍ପାଞ୍ଜଳି ଦାସ। କବିତା ଆର୍ ନାଇଁ ପଚରାବୁ। ଇ ସମ୍ବଲପୁରୀ ଦିନ ଉଧେ ସବୁ ଭାଇ ବହେନମାନକୁ ମୋର୍ ଜୁହାର। ମୋର୍ କବିତାର ଶୀର୍ଷକ ହେଲା ଆର୍ ନାଇଁ ପଚରାବୁ। ଆର୍ ନାଇଁ ପଚରାନ, କାଏଁ ହେଲା ଯେ ଚୁପ୍ ଅଛେଁ ଯେ। ଇ ଦୁଲକା ମନର୍ ହୁଲକା ହୁଲକା ତପତ୍ ଝାଉକେ ନା ତତେ ଦେଖେଇ ପାରମି, ନା ତୋର୍ ଦିହିକେ ଜୋର୍ ଜବରାନ ଚଘେଇ ପାରମି। ଏକଲାପନର୍ କଲବ୍ ଡାହାକେ ତୁଇ ଶୁନି ପାରବୁ, ନା ତତେ ଶୁନେଇ ପାରମି। ଖାଲି ଡହକ୍ ବିକଲ୍ ହେବାରଟା ସାର୍, ଇ ଅତର୍ଛିଆ ଧୁକା ଗଡ୍ଡିନୁ। ଦର୍ପଣ ଭାଙ୍ଗଲେ ସବକେ ଦିଶସି, ତାର୍ ଶବଦଟା ସବକେ ଶୁଭସି। ଦେଖବାର୍ ଲାହେକ୍ ଆର୍ କେନୁ ରହେସି ଯେ? ପାରବୁ ଯଦି ଆ, ପାରବୁ ଯଦି ଆ, ଦେଖିଆ ମୋର୍ ହୁରୁଦ୍ କର୍ପନ୍କେ। ଫୁଟି ଫାଟି ଖଲଖଲାନୁ କେନ୍ତା ବୁହିଗଲାନ ରକ୍ତର୍ ପଜରେନ୍ ଯେ। ଆର୍ ନାଇଁ ପଚରାନ, କାଏଁ ହେଲା ଯେ ଚୁପ୍ ଅଛେଁ ଯେ। ସହି ବି ତ ନାଇଁ ହୁଏ ଇ ଅନ୍ଧାର୍ ରାତିର୍ ଏକଲାପନ୍କେ, ହଦମଦେଇ ଆନୁଥିବାର୍ ସୁକୁମାରିଏନ୍ ମନର୍ ହାୟ ଧକ୍ ଧକ୍କେ। ଘାଏ ଆ, ଘାଏ ଆ ନ ଗା, ଆଏଁଖ୍ ପୁର୍ତୁନୁ ଦେଖବୁ ଲିହିବିଟି ହେଇଯାଉଥିବାର୍ ସୁର୍ତାମାନଙ୍କୁ। ଇ ଲିହିବିଟି ହେଇଯାଉଥିବାର୍ ସୁର୍ତାମାନଙ୍କୁ ସଖଲି ଲାଗବୁ, ଛିଛିବିଛି ହେଇଯାଉଥିବାର୍ ସପନମାନଙ୍କୁ ସଜେଇ ଲାଗବୁ। ଯା, ତୁଇ କେନ ଆଏବୁ ଯେ, ତୁଇ ତ ପରଦେଶେ। ଗାଁ ଭୁଇଁ ମାଏଟ୍ ଛାଡ଼ଲେ ଯାଇ କାଣା ଫିଟସି କମାନିର୍ ବାଟଟା? ଥା ନ ପରା ଏତେ, ଥା ନ ଗା ପରା ଏତେ। ଆର୍ କେନ ଆଏବୁ ଯେ? ହେଲେ ମନେ ରଖ, ଆର୍ ନାଇଁ ପଚରାବୁ କେଭେ, କାଏଁ ହେଲା ଯେ ଚୁପ୍ ଅଛେଁ ଯେ। ଏନ୍ତା ଚାଲିଥିବା ନ ଜୀବନ ଅନ୍ଧାର୍ ରାଏତ୍ ସଙ୍ଗେ ମୋର୍ ଏକଲାପନ୍। ଦିନ୍ ସରୁଥିବା, ମନ୍ ମରୁଥିବା, ଖୁଜାନୁରା କେଭେ କମ୍ ନାଇଁ ହୁଏ। ଇ ଖୁଜାନୁରା କେଭେ କମ୍ ନାଇଁ ହୁଏ, କେଭେ ଉଣା ନାଇଁ ହୁଏ ଗା। ତୁଇ ସିନା ନାଇଁନ ସଙ୍ଗେ, ହେଲେ ଦେଖ୍ ତ ଯେ, ଭାବର୍ ବରକସ୍ ଗଏଁଟ୍ଟା ଢିଲ୍ ଫସୋ ନାଇଁ ହେବାର୍। ଗୁଟା ମୂଲା ଶେଷ ନେ, ଗୁଟା ମୂଲା ଶେଷ ଯେ। ହେଲେ ତତେ ଜନା ନାଇଁନ ଇ କଥା। ତୋର୍ ସୁର୍ତା ଥି ମୁଇଁ ଅଥା ବିଥା। ତୋର୍ ସୁର୍ତା ଥି ମୁଇଁ ଅଥା ବିଥା। କେନ୍ ପୁର୍ଥି ଥି ଘର୍ କଲୁ ଯେ, କେନ୍ ପୁର୍ଥି ଥି ଘର୍ କଲୁ ଯେ, ଆର୍ ନାଇଁ ଆଏଲୁ, ଆର୍ ନାଇଁ ଆଏଲୁ ତୁଇ। ଆର୍ କେଭେ ନାଇଁ ପଚରାବୁ ଗା, କାଏଁ ହେଲା ଯେ ମୁଇଁ ଚୁପ୍ ଅଛେଁ ଯେ, କାଏଁ ହେଲା ଯେ ମୁଇଁ ଚୁପ୍ ଅଛେଁ ଯେ। ଧନ୍ୟବାଦ। ଏତ୍କି ବେଲ୍ ତକ୍ ତାଙ୍କର୍ କବିତାର୍ ନିଶାରେ ଆମକୁ ବୁଡ଼େଇ ରଖିଥିଲେ ଯେନ୍ କବିମାନେ, ତାଙ୍କୁ ଅଶେଷ ଅଶେଷ ଧନ୍ୟବାଦ ଜନାମି। ଆପଣ ସମସ୍ତେ ବି ନିଶ୍ଚିତ ଭାବେ ବହୁତ ଆନନ୍ଦ ଉଠେଇଥିବେ। ବର୍ତ୍ତମାନ ଆମର୍ ଆଲୋଚକ, ସମ୍ବାଦର ବାର୍ତ୍ତା ସମ୍ପାଦକ ତଥା ସାହିତ୍ୟ ପ୍ରେମୀ ଶ୍ରୀଯୁକ୍ତ ଅରବିନ୍ଦ ଦାସକୁ ଅନୁରୋଧ କରମି, ସେ କବିତାମାନଙ୍କର ସମ୍ୟକ ଆଲୋଚନା ରଖବେ। ଜୁହାର। କେତେ ନି କେତେ ଖୁସ୍ ଲାଗୁଛେ। ଅଭିନନ୍ଦନ ଆଉ ଧନ୍ୟବାଦ। ଅଭିନନ୍ଦନ ଏଥିର୍ ଲାଗି ଲାଗୁଛେ, ଆମର୍ ଭାଷା ଆର୍ ପାହେ ଆଗକେ ଗଲା। ଧନ୍ୟବାଦ ଏଥିର୍ ଲାଗି, କରୋନାର ପ୍ରଭାବ ନ କାର୍ଯ୍ୟକ୍ରମ ମାନେ ନାଇଁ ହେଇ ପାରୁଥାଇ, ନିଜର ଭାଷା ନ ଆନୁଷ୍ଠାନିକ ଭାବେ ପଦେ ଦୁଇ ପଦ କହେବାର ସୁଯୋଗ ନାଇଁ ଥାଇ। ବଢ଼େ ଦିନ ଉତରୁ ନିଜର ଭାଷୀ ଥି ପଦେ ଦୁଇ ପଦ କହେବାର ସୁଯୋଗ ମିଲିଛେ। ସତ୍ କହେବାର୍କେ ଗଲେ ବଛର ଦଶେ ହେଲା ମନଟା ଟିକେ ପଏଛା ନାଇଁ ଲାଗୁଥାଇ। ଇଥିର୍ ଲାଗି ନାଇଁ ଲାଗୁଥାଇ, 2010 ସାଲେ ଭାଷାବିତ୍ ମାନେ ଗୁଟେ ଗବେଷଣାତ୍ମକ ଲେଖା ପ୍ରକାଶ କରିଥିଲେ। ସେମାନେ କହିଥିଲେ, ଗଲା 10 ବଛର ଭିତରେ ଆମର୍ ଧରତୀନୁ ମାନବ ସଭ୍ୟତା 1000 ଭାଷାକେ ଲୋପ କରିଦେଇଛେ। 2000 ସାଲ ବେଲକେ 1006 ଭାଷା ଥିଲା, 2010 ବେଲକେ 1005 ନ ବାଞ୍ଚିଛେ। ଯଦି ଏନ୍ତା ସିଲସିଲା ଜାରି ରହେ, ଯଦି ଜଗତୀକରଣର ଇ ପ୍ରଭାବ ପଡ଼େ ବଏଲେ 2100 ସାଲେ, ତାର ମାନେ 2100 ସାଲେ ଆମେ ମାତରକ 100 ଭାଷା ଥି ବାଞ୍ଚୁଥିମା, କଥା କହୁଥିମା। ତାର ମାନେ ଆର୍ 4900 ଭାଷା ବି ଲୋପ ପାଇଯିବେ। ହେଲେ ଆଜି କେତେ ନି କେତେ ଭଲ୍ ଲାଗୁଛେ, ମନଟା ଏଥିର୍ ଲାଗି ପର୍ଛା ଲାଗୁଛେ। ସରକାର ନୂଆ ଶିକ୍ଷାନୀତି ଘୋଷଣା କରିଛନ୍, ସେନ ଆର୍ ଯାହା ଥାଉ ନାଇଁ ଥାଉ, ଗୁଟେ ଭଲ୍ କଥା ଅଛେ, ପଞ୍ଚମ ଶ୍ରେଣୀ ଯାଏ ଆମେ ଛୁଆମାନଙ୍କୁ ଆମର୍ ଭାଷୀ ଥି ପାଠ ପଢ଼ାମା, ଆମର୍ ନିଜର୍ ଭାଷୀ ଥି, ମାତୃଭାଷା ଥି ଛୁଆମାନେ ପାଠ ପଢ଼ବେ। ଆମର୍ ମନ୍ ଥି ଗୁଟେ ଦ୍ୱିଧା ଥିଲା। ଇଫାଲେ ସରକାର କହୁଛନ୍, ଆମର୍ ଭାଷାକେ ସମ୍ବିଧାନର ଅଷ୍ଟମ ସୂଚୀ ଥି ସ୍ଥାନ ଦେବେ। ସେଫାଲେ ଇଂରାଜୀ ମାଧ୍ୟମ ସ୍କୁଲ ମାନେ ଛତୁ ଫୁଟଲା ଲେଖେନ୍ ଫୁଟୁଛେ, ଛୁଆ ପିଲାମାନେ ଖାଲି ଇଂଲିଶ ଆର୍ ହିନ୍ଦୀ ଫଟକାରୁଛନ୍। ଯଦି ଛୁଆମାନେ ନିଜର୍ ଭାଷୀ ଥି ନାଇଁ ପଢ଼ନ୍, ନିଜର୍ ଭାଷାର ଲିପି ଯଦି ନାଇଁ ଚିହ୍ନନ୍, ତାହେଲେ ଆମେ ଯେତେ କବିତା ଲେଖଲେ, ଯେତେ ଗପ ଲେଖଲେ ଗଲେ କାଣା ହେବା? ଇ ପ୍ରକାର ଗୁଟେ ଆଶଙ୍କା ଥିଲା। କିନ୍ତୁ ସେ ଆଶଙ୍କା ଦୂର ହଉଛେ। ଆଉ ଗୁଟେ କାରଣ ଲାଗି ଆଜି ମନଟା ପରିଛା ଲାଗୁଛେ। ହେନ୍ତେ ବି ମୁଇଁ କବିତାନ ବହୁତ ରୁଚି ନାଇଁ ନିଏ, କିନ୍ତୁ ଗୁଟେ ଭାଷା ପ୍ରେମୀ ହିସାବେ କବିତାମାନଙ୍କର ଉପରେ ମୋର ଆସ୍ଥା ଥିସି। କବିତା ନାଇଁ ପଢ଼େଁ ଠିକ୍, କିନ୍ତୁ ଆଜି ଯେତେବେଲେ ମତେ ପାଣିନି ବାବୁ ଗୁଟେ କାମ ଦେଇଛନ୍, ଯେନ୍ଟା ସେ ଗର୍ବିଛନ୍ ସମୀକ୍ଷା କରବାର୍ ଲାଗି, ପଢ଼ଲି, ଚାରି କବିତା ପଢ଼ଲି, ଶର୍ମିଷ୍ଠା ସାହୁଙ୍କରଟା ପଢ଼ଲି, କ୍ଷୀରୋଦିନୀ ବେହେରାଙ୍କରଟା ପଢ଼ଲି, ସସ୍ମିତା ମେହେରଙ୍କରଟା ପଢ଼ଲି, ଆଉ ପୁଷ୍ପାଞ୍ଜଳି ଦାସ ବି ଲେଖିଛନ୍, ବରକସ୍ କବିତାମାନେ ଲେଖିଛନ୍। ତାର୍ ଭାବ ଏତେ ମଜବୁତ, ଏତେ ବରକସ୍ ଅଛେ, ମତେ ଲାଗୁଛେ ଆମର୍ ଭାଷା ଆଗକେ ଦୁର୍ବଳ ହେବାର୍ ନାଇଁନ। ଆସୁନ୍, ପଦେ ଦୁଇ ପଦ ସେମାନଙ୍କର ଏଇ କବିତାମାନଙ୍କର ବିଷୟରେ ଆଲୋଚନା କରିବା। ପହେଲା କବିତା ଶର୍ମିଷ୍ଠା ସାହୁଙ୍କର ପ୍ରକୃତିର ସୁରେ ସୁରେ। ସେ କହେବାର୍ ଲାଗି ଚାହିଁଛନ୍, ଏ ଜୀବନଟା ବହୁତ ସୁନ୍ଦର, ବହୁତ ମଧୁର, ଏତେ ମଧୁର ଯେ ମହୁ ଝରୁଥିସି ଏ ଜୀବନଠୁ। କିନ୍ତୁ ମହୁ ଚାଖବାର୍ ଲାଗି ହେଲେ କାହାକେ ତ ମହୁମାଛିର ଦଂଶନ ସହେବାର୍ ଲାଗି ପଡ଼ିଥିବା। କିଛି ଲୋକ୍ ମହୁ ସଂଗ୍ରହ କଲା ବେଲକେ ମହୁମାଛିର ଦଂଶନ ନିଶ୍ଚୟ ସହିଥିବେ, ସେଟାକେ ପାସରି ଦେଲେ ନାଇଁ ହୁଏ। ଏ ଜୀବନ ବହୁତ ସୁନ୍ଦର। ଆପଣ ଦୁଇ ତିନିଟା ପଙ୍କ୍ତିରୁ ଜାନିପାରବେ। ଜନ୍ ଖସରି ଆସୁଥିବା ଆମର୍ ହାତକେ, ଜନ୍ ବାଗିର୍ ଝଙ୍କୁଥିବା ଆମର୍ ମନ୍, ଲମିଥିବା ଜନ୍ ଉଦିଆଁ ରାଏତ୍, କଧାନିର୍ ସୁରେ ସୁରେ ଫୁଲ୍ ବାଗିର୍ ଫୁଟୁଥିବା ଗୁଟେ ନୁହେଁ, କେତନି କେତେ ଜନ୍। ହେଲେ ଆମର୍ ଉପରେ ଖରା କି କାକର୍ ନାଇଁ ପଡ଼ତା, ଇ ପ୍ରକାର ଧାରଣା ଲୋକଙ୍କର ଅଛେ। କେନ୍ତା କରି ହେବା? ଜୀବନକେ ସୁନ୍ଦର କରବାର୍ ଲାଗି ହେଲେ, ସୁନ୍ଦର କରିକରି ଗଢ଼ବାର୍ ଲାଗି ହେଲେ ପରିଶ୍ରମ କରବାକେ ପଡ଼ବା, ଦୁନିଆ ଲୋକର ଅବଦାନକେ ସ୍ୱୀକାର କରବାକେ ପଡ଼ବା। ମହୁମାଛିର ଦଂଶନ ସହିଥିବା ସେ ଲୋକମାନଙ୍କର ଯେନ୍ ପରିଶ୍ରମକେ ଆମକୁ ମାନ୍ୟତା ଦେବାର୍କେ ପଡ଼ବା। ଅନ୍ଧାରକେ ମାନ୍ୟତା ଦେଲେ ଯାଇକରି ଦିନଟା ଉକିଆ ଲାଗ୍ବା, ଇ ଜୀବନଟା ସୁନ୍ଦର ଲାଗ୍ବା। କାଦୋ ଥି କାଦୋ ମେସଲେ ଯାଇକରି ବିହନ ଭିତରୁ ବାହାରିବା ଗଜା। କେତେ ସୁନ୍ଦର କଥା ସେ ଲେଖିଛନ୍। ଭୂଇଁଆମାନଙ୍କର ଅବଦାନକେ ମାନ୍ୟତା ଦେବାର ଲାଗି ବିନତି କରିଛନ୍। ଲେଖିଛନ୍, ସତେ କାଣା ଆମେ ନାଇଁ ଜାନି, ଆମେ ମହୁ ଖାଉଛୁ ମାନେ ମହୁମାଛିର ଚୋଟ୍ ବି ଆମର ଲାଗି ଖାଇଥିବା କିଏ? ଚରେ ବାଗିର୍ ଆମେ ଉଡ଼ୁଛୁ ମାନେ ସୁନସାନ ଆକାଶର ଡରେନ୍ ଭି ଆମର ଲାଗି ସହିଥିବା ତ କିଏ? ଫିର୍ ଭି ଆମେ ଗୀତ ଲେଖସୁଁ, ମନ୍ତର ପଢ଼ସୁଁ, ଦୁଃଖ ମାନକୁ ହରାବାର ଲାଗି, ଅନ୍ଧାରକେ ଖେଦବାର ଲାଗି। ଚାଲ ଆଜି ଗୀତ ଲେଖମା ପ୍ରକୃତିର ସୁରେ ସୁରେ, ଦୁଃଖ ଆଉର୍ ଅନ୍ଧାର ମାନକୁ ମାନ୍ୟତା ଦେଇକରି, ଆଉର୍ ଗାଏମା ଫେର୍ ଘାଏ, ସବୁଠାନେ ଅଛେ ରେ ମହୁ, ସୁଖେ ଯେତ୍କି, ଦୁଃଖେ ବି ସେତ୍କି ଜୀବନ। ସତେ ତ ତୁଇ ଏଖନି କେତେ ସୁନ୍ଦର ଭାବେ ଚମତ୍କାର କବିତା। ତାହିରୁ ଆମେ ପଢ଼ମା ସସ୍ମିତା ମେହେରଙ୍କର କବିତା। ବହୁତ ବରକତ ହେଇଛେ। ଗୁଟା ଚାରେ ବାର୍ତ୍ତା ଦେବାର ଲାଗି ସେ ଚେଷ୍ଟା କରିଛନ୍। ଆମର ଅଞ୍ଚଳର ନନୀମାନେ ସମ୍ବଲପୁରୀ ସପ୍ତାକର ଶାଢ଼ୀଟେ ଲଗେଇଦେଲେ ତାର ପନତ କାନି ଜନ୍ ଲେଖେନ୍ ଚହକୁଥିସି। ଆମର ଅଞ୍ଚଳର ନନୀମାନେ ସମ୍ବଲପୁରୀ ଶାଢ଼ୀଟେ ପିନ୍ଧଲେ ଯେନ୍ତା ସୁନ୍ଦର ଦିଶସନ୍, ସେମାନଙ୍କର ମନ ମାନେ ଗଲେ, ହୁରୁଦ୍ ମାନେ ଗଲେ, ହେତ୍କିକର ସରଲ, ହେତ୍କିକର ସୁନ୍ଦର, ହେତ୍କିକର ପରଛା ଥିସି। ସେଟାକେ ସେ ତାଙ୍କର ଭାଷି ଥି ଆଙ୍କବାର ଲାଗି ଚେଷ୍ଟା କରିଛନ୍। ଅତି ସୁନ୍ଦର ଚିତ୍ର ସେ ଦେଇଛନ୍। ଖାଲି ହେତ୍କି ନୁହେଁ, ଆମର ଭାଷା ବହୁତ ବରକସ୍ ଆଏ, ଆମର ସଂସ୍କୃତି, ଆମର କଳା, ଇ ସବୁ କେତନି କେତେ ବରକସ୍ ଆଏ, କେତନି କେତେ ଅନନ୍ୟ, କେତନି କେତେ ଭିନେ, ଇଟା ସେ ଦେଖାବାର ଲାଗି ଚେଷ୍ଟା କରିଛନ୍ ତାଙ୍କର ଭାଷା ଥି। ଆସୁନ୍, ଆମେ ପଦେ ଦୁଇ ପଦ ପଢ଼ମା, ଜାନବାର ଲାଗି ଚେଷ୍ଟା କର୍ମା। ମୁଲ୍ ମୁଲ୍ ହସେ ସପ୍ତା ପରି, କିଏ ଦେଇ ପାରବା ତାର୍ ମୂଲ୍? ହସିଟା ଯେନ୍ତା ମୁଲ୍ ମୁଲ୍, ଇତାର୍ ମୂଲ୍‌ଟା କିହେ ଦେଇ ନାଇଁ ପାରେ। ଗୁଟେ ଶବଦ ଦୁସରା ଦୁସରା ଅର୍ଥ, କେତେ ସୁନ୍ଦର ତାକେ ସେ ଲେଖବାର ଲାଗି ଚେଷ୍ଟା କରିଛନ୍। ତାର୍ ମିଠା ମିଠା ବୋଲି ସମକର୍ ଘିନି ନଉଥିସି ମନ୍। ଆମର୍ ବଢ଼େ ଦମ୍, ହରି ନାଇଁ କେନୁ ନାଇଁ ବିହାରୁଁ। ସବୁନୁ ଘିନେ ଆମର୍ କଲା ଆର୍ ସଂସ୍କୃତି, ଯେତେ ଗାଏଲେ ନାଇଁ ସରେ ଗୁନ୍। ସତେ କେତେ ସୁନ୍ଦର ଭାବେ ନିଜର ଅଞ୍ଚଳର ଅସ୍ମିତାକେ, ନିଜର ଅଞ୍ଚଳର ନଈମାନଙ୍କର ସୌନ୍ଦର୍ଯ୍ୟକେ ସେ ବର୍ଣ୍ଣନା କରିଛନ୍। ଏନ୍ତା ବରକସ୍ କବିତାମାନେ ଯଦି ଆଗକେ ବି ଲେଖା ହେବା, ଆମର ଭାଷା ସଂସ୍କୃତି ଆଗକେ ଯିବା କି ନାଇଁ? ତାହିରୁ ଆମେ ଇହାଦେ କବିତା ପଢ଼ମା କ୍ଷୀରୋଦିନୀ ବେହେରା ସ୍ୱପ୍ନାଙ୍କର। ଏକଲା ଏକଲା କବିତା ସେ ଲେଖିଛନ୍। ସେଥି ମନୁଷର ଏକଲାପନକେ ସେ ଦର୍ଶେଇଛନ୍। ମନୁଷ ସ୍ୱାଭାବିକ ଭାବେ ଗୁଟେ ସ୍ୱାର୍ଥପର ଜୀବ, ସେଟା ସେ ଦର୍ଶେଇଛନ୍। ତାକେ ତର୍କିକରି ରହେବାର୍ ଲାଗି ସେ ପରାମର୍ଶ ଦେଇଛନ୍। ସେ କହିଛନ୍, ଯେତେବେଲେ ମନୁଷ ସୁଖର ସାଥୀ ହେଇଯାଏସି, ଯଦି ହେତ୍କିକର ଦୁଃଖର ସାଥୀ ହେଲେ ହେତା, ତାହେଲେ ଇ ଦୁନିଆ କେତେ ସୁନ୍ଦର ଲାଗତା। ସେ ପରାମର୍ଶ ଦେଇକରି କହିଛନ୍, ଉପଦେଶ ଦେଇକରି କହିଛନ୍, ତର୍କିକରି ଥିବୁ, ମନୁଷ ସୁଖର ସାଥୀ ହେସି, ଦୁଃଖ ବେଲକେ ଦେଖା ନାଇଁ ଦିଏ। ଡେରାନୁଚା କଲା ବେଲେ ଉଷ୍ଣାକି ହେଇକରି, ଉସତ୍ ହେଇକରି ସାଙ୍ଗେ ରହେସି, କିନ୍ତୁ ଯେତେବେଲେ ତଲେ ଗୁରମୁସେଇ ହେଇକରି ପଡ଼ବାର୍ ହେସି, କେଚଡ଼େଇ ହେବାର୍ ହେସି, ତାକେ ଉଠାବାର୍ ଲାଗି କିହେ ନାଇଁ ଆସନ୍। ମନୁଷକେ ତର୍କିକରି ରହେବାକେ ପଡ଼ବା, ଇଟା ସେ ଶିଖେଇଛନ୍। ତାଙ୍କର ଦୁଇ ଚାରିଟା ପଙ୍କ୍ତି ବହୁତ ସୁନ୍ଦର ଲାଗୁଛେ। ହସଲା ବେଲେ ହସି ଲାଗବେ, କାନ୍ଦି ନେ ଲାଗନ୍ କେଭେ। ଡେଗଲା ବେଲକେ ତାଲି ମାରବେ, ଉଠେ ନେ ଆସନ୍ କେଭେ। ଚାଲବାର ଲାଗି ଦମ୍ ନାଇଁ ଥେନ, ଜିଇଁବାର ଲାଗି ଇଚ୍ଛା, ସପନ ନେ ଥେନ୍ ଦେବାର ଲାଗି ମନ୍ ପଡ଼ିଥିବା ଛୁଚା। ଏକଲା ଚାଲବୁ, ଏକଲା କାନ୍ଦବୁ, ଏକଲା ଏକଲା ହସବୁ, ଏକଲା ଏକଲା ଜୀବନ ସାରା ପଛର ଦିନକେ ଭୁଲବୁ। ବହୁତ ସରଳ ଭାଷାଥି ଲେଖା ହେଇଛେ, ବହୁତ ମର୍ମସ୍ପର୍ଶୀ, ବହୁତ ମାର୍ମିକ। କବି ପୁଷ୍ପାଞ୍ଜଳି ଦାସ ଗୁଟେ ଭିନେ କିସମର କବିତା ଲେଖିଛନ୍। ପ୍ରେମ୍ ଥି କେନ୍ତା ବିଚ୍ଛେଦ ହେସି ଆର୍ ବିଚ୍ଛେଦ ପରେ କେନ୍ତା ବିରହ ବେଦନା, ସେଟାକେ ସେ ଅତି ସଠିକ୍ ଭାବେ ଫୁଟେଇଛନ୍। କେନ୍ତା ସେ ବୁଇର, ସେ ନନୀର ସାଥୀ ଦୁରିଆ ପଲେଇ ଯାଇଛେ, ତାଙ୍କୁ ସୁର୍ତ୍ତା କରୁଛେ କି ନାଇଁ କିଏ ଜାନେ, ଇ କିନ୍ତୁ ସବୁବେଲେ ତାହାକେ ସୁର୍ତ୍ତା କରୁଛନ୍। ଏନ୍ତା ବିରହ ବେଦନା ସେ ବୋଇକେ ଗୁଟେ ପ୍ରକାର ହଇରାଣ ହରକତ କରିଦେଇଛେ। ତାର୍ ହୁରୁଦ୍ ଭିତରୁ କେନ୍ତା ରକତ୍ ପରଝୁଛେ ଆର୍ ହୁରୁଦ୍ ଗୁଟେ ପ୍ରକାର ରକତ୍ ଝୋଲଖୋଲ ହେଇଗଲାନ, ସେଟା ସେ ବର୍ଣ୍ଣନା କରିଛନ୍। ମା ମାଏଟ୍‌କେ ଛାଡ଼ିକରି ଗଲେ ଯାଇକରି କାଣା କମାନି କରି ହେସି କାଏଁ, ଇଟା ତାଙ୍କର ସାଥୀକେ ସେ ପଚରେଇଛନ୍। ସେ ଇଟା ପଚରେଇଛନ୍, ମତେ ଆର୍ ପଚରେଇ ନାଇଁ ଆଏବୁ, ମୁଇଁ କେନ୍ତା ଅଛେଁ, କାଁ କରି ମୁଇଁ ଏନ୍ତା ବିରହ ବେଦନାଥି ଛଟପଟ ହଉଛେଁ। ଇତାର୍ ଭିତରେ ବି ମୁଇଁ ସବୁବେଲେ ସୁର୍ତ୍ତା କରୁଛେଁ। ନିଜର୍ କବିତାକେ ବରକସ୍ କରବାର୍ ଲାଗି ଯାଇକରି ଅନେକ ସୁନ୍ଦର ସୁନ୍ଦର ସେ ଭାଷା ପ୍ରୟୋଗ କରିଛନ୍। ଡହଲ ବିକଲ ହେବାରଟା ସାର୍, ଇ ଅତରଛିଆ ଧୁକା ଗର୍ଡିନୁ। ଦର୍ପଣ ଭାଙ୍ଗଲେ ସବକେ ଦିଶସି, ତାର୍ ଶବଦ ସବକେ ଶୁଭସି। କେନୁ ରହେସି ଯେ ପାରବୁ ଯଦି ଆ, ଦେଖିଆ ମୋର୍ ହୁରୁଦ୍ କର୍ପନ୍‌କେ, ଫୁଟି ଫାଟି ଖଲଖଲାନୁ କେନ୍ତା ବୋହିଗଲାନ, ଖଲଖଲାନୁ କେନ୍ତା ବୋହିଗଲାନ। ଆର୍ ନାଇଁ ପଚରାନ, କାଏଁ ଯେ ଚୁପ୍ ଅଛେଁ ଯେ। ଠିକ୍ ସେନ୍ତା ଆର୍ ଦୁଇ ତିନିଟା ଶବଦ୍ ବହୁତ ବରକସ୍ ହେଇଛେ ଆର୍ ବଢ଼ିଆ ହିସାବେ ଇନ ବ୍ୟବହାର ହେଇଛେ। ଆଏଁଖ ପୁରତୁନ୍ ଦେଖବୁ, ଲିହିବିଟି ହେଇଯାଇଥିବାର ସୁର୍ତାମାନକୁ ସଖଲି ଲାଗବୁ, ଛିଚିବିଛି ହେଇଯାଇଥିବାର ସପନମାନକୁ ସଜେଇ ଲାଗବୁ। ତୁଇ ତ ପରଦେଶେ ଗାଁ ଭୁଇଁ ମା ମାଏଟ୍ ଛାଡ଼ଲେ ଯାଇ ଫିଟସି ଭାଏଲ କମାନିର୍ ବାଟ୍। ମୋର୍ ପାସେ ଥାଇକରି ବି ତ ତୁଇ କମେଇ ପାରିଥିତୁ। ପଏସା କମାବାର୍ ଲାଗି ତୁଇ ଦୁରିଆ ପଲେଇ ଗଲୁ। କେତେ ବଲିଷ୍ଠ ବାର୍ତ୍ତା ଇତାର୍ ସାଙ୍ଗେ ଅଛେ। ଶେଷେ ସେ ଲେଖିଛନ୍, ଇ କଥା ତୋର୍ ସୁର୍ତ୍ତା ଥି ମୁଇଁ ଅଥା ବିଥା, କେନ୍ କୁର୍ଥି ଥି ଘର୍ କଲୁ ଯେ, ଆର୍ କେଭେ ନାଇଁ ପଚରାବୁ, କାଏଁ ଯେ ମୁଇଁ ଚୁପ୍ ଅଛେଁ ଯେ। କେତେ ସୁନ୍ଦର। ବହୁତଟେ ସାହିତ୍ୟିକ ଲେଖେନ୍ ମୋର୍ ବି ବିଚାର ଥିଲା କି ଗୁଟେ ଭାଷାକେ ବରକସ୍ କରବାର୍ ଲାଗି ହେଲେ ଖାଲି କବିତା କି ଗପ ଯଥେଷ୍ଟ ନୁହେଁ, ସେଥିର୍ ଲାଗି ବହୁସ୍ତରୀୟ ପ୍ରୟୋଗ ଦରକାର। ଆର୍ ବହୁସ୍ତରୀୟ ପ୍ରୟୋଗ କରବାର୍ ଲାଗି ହେଲେ ଗୁଟେ ଭାଷାଥି କେତେ ନି କେତେ ପ୍ରବନ୍ଧ ଲେଖବାକେ ପଡ଼ବା, ଉପନ୍ୟାସ ଲେଖବାକେ ପଡ଼ବା। କିନ୍ତୁ ଆଜି ଚାରିଟା କବିତା ପଢ଼ଲା ପରେ, ସୁନ୍ଦର କବିତା ପଢ଼ଲା ପରେ ମୋର୍ ବି ବିଶ୍ୱାସ ହଉଛେ କି ଖାଲି ପ୍ରବନ୍ଧ ଆଉ ଉପନ୍ୟାସ ଥି ଗୁଟେ ଭାଷା ଉପରକେ ନାଇଁ ଯାଇପାରେ। ଗୁଟେ ଇମାରତ ବନାବାର୍ ଲାଗି ଯେନ୍ତା ଭଲ୍ ନିହି କୁଡ଼ବାର୍ ଦରକାର ହେସି, ବରକସ୍ ନିହିଟେ ଦରକାର ହେସି, ହେନ୍ତା ବହୁତ ସଂଖ୍ୟାରେ ଯଦି ଆମର୍ କବିମାନେ ବାହାରିବେ, ଯଦି କବିତାମାନେ ଲେଖତେଇ ଯିବେ, ନିହି ବରକସ୍ ହେବା। ଆର୍ ଯଦି ନିହି ବରକସ୍ ହେବା, ତାହେଲେ କେତେ ନି କେତେ ଆମର୍ ଭାଷା ବି ବରକସ୍ ହେଇପାରବା, ବଲ୍ ବହୁ ପାଇପାରବା। କାଁ ବୋଲୁଛ? ଆମର୍ ସାଙ୍ଗେ ଆମର୍ ଅପନେ ବି ଅଛନ୍, ତାପନେ ଇ ପ୍ରୋଗ୍ରାମକେ, ଇ କାର୍ଯ୍ୟକ୍ରମକେ କାଁ ବୋଲୁଛନ୍, ଆସ ତାଙ୍କର୍ ମୁହଁରୁ ଶୁନମା। କେନ୍ତା ଲାଗଲା ଆମର୍ ଇ କାର୍ଯ୍ୟକ୍ରମ ଆଜି? ଯେନ୍ତା ପଚାରୁଛ, ବହୁତ ବଢ଼ିଆ ଲାଗଲା, ପଚରାବାର କିଛି ନାଇଁ ନ ଇଟା। ବେଲେ ଆମର୍ ଭାଷା ଯେନ୍ ଆଜି ପାହେ ଅଧେ ଆଗକେ ଗଲା, ଆର୍ ପଞ୍ଚମ ଶ୍ରେଣୀ ଯାଏ ମାତୃଭାଷା ନ, ନିଜର ଭାଷା ନ ପାଠ ପଢ଼ା ହେବା ବୋଲି ଯେନ୍ ନୂଆ ଶିକ୍ଷାନୀତି ପ୍ରଣୀତ ହେଇଛେ, ସେଥିର୍ ଲାଗି ଆସ ଆମେ ଟିକେ ମିଠା ଖାଏମା। ମିଠା ଖାଇବାର ଲାଗି ବାହାନା ଦରକାର। ସିଓର, ସିଓର। ଆରେ ପିନ୍ଧମା ଉଡ଼ମା ସମ୍ବଲପୁରୀ, ନାଚମା ଗାଏମା ସମ୍ବଲପୁରୀ। ଆମର୍ ପରବ୍, ଆମର୍ ଗରବ୍, ମହୁନୁ ମିଠା ସମ୍ବଲପୁରୀ। ବହୁତ ଧନ୍ୟବାଦ। ବର୍ତ୍ତମାନ ଆମର୍ ଆଉ ଜଣେ ଆଲୋଚକ, ଓଡ଼ିଶା ସାହିତ୍ୟ ଏକାଡେମୀର ସଦସ୍ୟ ତଥା ସୁସାହିତ୍ୟିକ ଡକ୍ଟର ଦେବାଶିଷ ପାଣ୍ଡିଆ ଆଜ୍ଞାଙ୍କୁ ଅନୁରୋଧ କରମି, ସେ କବିତାମାନଙ୍କର ଉପରେ ତାଙ୍କର ଆଲୋଚନା ରଖବେ। ସମ୍ବଲପୁରୀ ଦିବସ ଅବସରରେ ମୁଇଁ ସମସ୍ତଙ୍କୁ ଅଭିନନ୍ଦନ ଜଣାଉଛେଁ। ଆଉ ଆଜି ଆମର୍ ମାନଙ୍କର ଲାଗି ଗୁଟେ ଏଇଟା ବହୁତ ବଢ଼ିଆ ଦିବସ ଏ। ଆମକୁ ଆମର ଅଞ୍ଚଳର ଭାଷା, ସଂସ୍କୃତି ଯେନ୍ ବୈଶିଷ୍ଟ୍ୟ ଅଛି, ସେଟାକେ ପ୍ରତିପାଦିତ କରବାର୍ ଲାଗି ଆଜିର ଦିନଟା ଆମକୁ ପ୍ରେରଣା ଦେବା। ଆଉ ସମଗ୍ର ବିଶ୍ୱ ସଂସ୍କୃତି ଗଠନ କରବାରେ ଆମର ଏଇ ଅଞ୍ଚଳର ସଂସ୍କୃତି ଏବଂ ଭାଷା କେତେ ଗୁରୁତ୍ୱପୂର୍ଣ୍ଣ ଭୂମିକା ନିର୍ବାହ କରିଛେ, ସେତାର ଉପରେ ଆମକୁ ଭାବବାର୍ ଲାଗି ଆଜିର ଦିବସଟା ବହୁତ ଭାବରେ ଅନୁପ୍ରେରିତ କରବା। ସମସ୍ତଙ୍କୁ ବହୁତ ବହୁତ ଅଭିନନ୍ଦନ। ଆଜି ଯେନ୍ ଚାରି ଜଣ କବି ଇ ଜାଗାରେ କବିତା ପଢ଼ିଛନ୍, ସମସ୍ତଙ୍କର କବିତା ସବୁ ବହୁତ ବଢ଼ିଆ ଲାଗିଛେ ଏବଂ ସୁନ୍ଦର ଗୋଟେ ଆୟୋଜନ ବି ହେଇଛେ ପାଣିନି ପ୍ରାଜ୍ଞଙ୍କ ଦ୍ୱାରା, ତାଙ୍କୁ ଧନ୍ୟବାଦ ଜଣାଉଛେ। ଆଜି ଅଛନ୍ ଆମର ପାଖରେ ପଦ୍ମଶ୍ରୀ ହଳଧର ନାଗ, ତାଙ୍କୁ ମଧ୍ୟ ମୁଇଁ ଅଭିନନ୍ଦନ ଜଣାଉଛେ, ସମ୍ମାନ ଜଣାଉଛେ। ଆଉ ଯେନ୍ କବିତା ସବୁ ଆଜିର ଅବସରରେ ଏନେ ପଢ଼ା ହେଇଛେ, ସେ ସମସ୍ତ କବିମାନଙ୍କୁ ମୁଁ ଅଭିନନ୍ଦନ ଜଣାଉଛେ। ଏନେ ସମସ୍ତ କବି ଯାହା ଆଜି ପଢ଼ିଥିଲେ ଚାରି ଜଣ ଯାକର, ଶର୍ମିଷ୍ଠା ସାହୁ, ଜଣେ ପ୍ରତିଷ୍ଠିତ କବି, ସସ୍ମିତା ମେହେର, ସେ ଗାଳ୍ପିକା ବି, କବି ବି, ତାଙ୍କର ବି ପ୍ରତିଷ୍ଠା ରହିଛେ। କ୍ଷୀରୋଦିନୀ ବେହେରା, ସେ ବି ଉପନ୍ୟାସ ଲେଖସନ୍, ଗପ ଲେଖସନ୍, କବିତା ବି ଲେଖିଛନ୍। ଆଉ ପୁଷ୍ପାଞ୍ଜଳି ଦାସ, ସେ ବି ଅତି ସୁନ୍ଦର କବିତା ଲେଖି ଆସୁଛନ୍। ସମସ୍ତେ ପ୍ରତିଷ୍ଠିତ। ଆଉ ସମସ୍ତଙ୍କର କବିତା ପଢ଼ଲା ପରେ ମୋର ଗୋଟେ ସାହିତ୍ୟର ଛାତ୍ର ଭାବରେ, ଗୋଟେ ପାଠକ ହିସାବରେ ମୋର ଯାହା ଅନୁଭବ ହେଇଛେ ଯେ ସମସ୍ତେ ଓଡ଼ିଆ ଭାଷାର ଗୋଟେ ବଡ଼ ବଡ଼ କବି ନିହାତି ଭାବରେ ପ୍ରତିଷ୍ଠିତ ହେଇଛନ୍ ନିଜ ନିଜର ହିସାବରେ, ନିଜ ନିଜର ଶୈଳୀରେ। ତ ଏଇ କବିତା ଯେନ୍ ସେମାନଙ୍କର ଭିତରୁ ବାହାରିଛି, ନିଜର ଭାଷା ପ୍ରତି ଯେନ୍ ରହିଥିବାର ସ୍ୱାଭିମାନ, ନିଜର ଭାଷାକେ ନେଇକରି ରହିଥିବାର ଅଭିମାନ, ଆଉ ଇ ଅଭିମାନ ଏବଂ ସ୍ୱାଭିମାନରୁ ଇ କବିତା ସବୁ ତାଙ୍କର ବାହାରିଥିବାର ଲାଗି ବହୁତ ସୁନ୍ଦର ହେଇଛେ ସେ ସବୁ କବିତା। ଦେଖୁନ୍, ଶର୍ମିଷ୍ଠା ସାହୁଙ୍କର ପ୍ରକୃତିର ସୁରେ ସୁରେ କବିତାରେ କବି ପ୍ରକୃତିର ମିଠାସଟାକେ କହିଛନ୍, ତାର ସାଙ୍ଗେ ସାଙ୍ଗେ ମାନବ ଜୀବନର କଥା କହିଛନ୍, କେନ୍ତା ଭୋଗ ସର୍ବସ୍ୱ ମଣିଷ, ସେ ଭୋଗ ତ କରି ଚାଲିଛି, କିନ୍ତୁ ତାର ଭୋଗର ପଛଆଡ଼େ, ତାର ଭୋଗ କରବାର ପଛରେ ଯେନ୍ ମାନଙ୍କର ତ୍ୟାଗ ରହିଥିସି, ଯେନ୍ ମାନଙ୍କର କଷ୍ଟ ରହିଥିସି, ସେଟାକେ ସେ ବେଳେ ବେଳେ ଭୁଲି ଯାଏସି। ତ ପ୍ରକୃତି ମଣିଷକେ ପ୍ରେରଣା ଦେଇଛି ଯେ ଯେନ୍ ମାନେ ନିଜର ଭୋଗର ପଛରେ ଯେନ୍ ମାନଙ୍କର ତ୍ୟାଗ ରହିଛି, ସେମାନଙ୍କୁ ସ୍ମରଣ କରବାରଟା ଜରୁରୀ ଏ। ତ କବିଙ୍କର ଗୋଟେ ଧାଡ଼ି ଦେଖୁନ୍ ଏ ଜାଗାରେ, ଆମେ ମହୁ ଖାଉଛୁ ମାନେ ମହୁମାଛିର ଚୋଟ୍ ବି ଆମର ଲାଗି ଖାଇଥିବା କିଏ? ଚରେଇ ବାଗିର୍ ଆମେ ଆକାଶେ ଉଡୁଛୁ ମାନେ ସୁନସାନ ଆକାଶର ଡରେନ୍ ବି ତ ଆମର ଲାଗି ସହିଥିବା କିଏ? ତ ଇମାନଙ୍କୁ ସୋର କରାବାର ଲାଗି ଯେନ୍ ମାନଙ୍କର ତ୍ୟାଗ ଅଛେ, ସେମାନଙ୍କୁ ବି ନାଇଁ ଭୁଲବାର କଥା, ତାଙ୍କର ପ୍ରତି ବଶମ୍ବତ ରହିବାର କଥା। ଇ କଥା ଇନେ ଗୋଟେ ଆହ୍ୱାନ ଦିଆଯାଇଛି ମଣିଷମାନଙ୍କୁ, ଅତି ସୁନ୍ଦର। କିନ୍ତୁ ଯେନ୍ ଶୈଳୀଟେ ମେଣ୍ଟେନ୍ କରିଛନ୍ ଶର୍ମିଷ୍ଠା ସାହୁ, ସେଟା ବହୁତ ଚମତ୍କାର। ଆଉ ଯଦି ଆମର ସମ୍ବଲପୁରୀ ଭାଷାର କବିତାରେ ଏନ୍ତା ଶୈଳୀ ରହେବା ଶର୍ମିଷ୍ଠା ସାହୁଙ୍କର ବାଗିର୍, ତ ମୁଇଁ ଭାବୁଛେଁ ଯେ ସମ୍ବଲପୁରୀ ଭାଷାର ଆଧୁନିକ କବିତା ଗୋଟେ ଆନ୍ତର୍ଜାତିକ ଷ୍ଟାଣ୍ଡାର୍ଡର ନିହାତି ଭାବରେ ହେଇପାରବା। ଦେଖୁନ୍, ତାଙ୍କର କବିତାର ଗୋଟେ ଧାଡ଼ି, ଜନ୍ ଖସରି ଆସୁଥିବା ଆମର ହାତକେ, ଜନ୍ ଲେଖେନ୍ ଝଟକୁଥିବା ଆମର ମନ୍, ବୁଢ଼ୀମାର କଥାନି ବାଗିର୍ ଲମିଥିବା ଜନ୍ ଉଦିଆର ରାଏତ୍, କଥାନିର ସୁରେ ସୁରେ ଫୁଲ୍ ଫୁଟଲା ବାଗିର୍ ଫୁଟୁଥିବା ଗୁଟେ ନୁହେଁ, କେତେ ନାଇଁ କେତେ ଜନ୍। ଏନ୍ତା ଧାଡ଼ିମାନେ ଭାରି ଚମତ୍କାର ଆମର ସମ୍ବଲପୁରୀ ଭାଷାରେ। ତ ସୁନ୍ଦର କବିତା, ଧନ୍ୟବାଦ ଶର୍ମିଷ୍ଠା ସାହୁ। ଏବେ ଆସ୍ମା ଆମେ ସସ୍ମିତା ମେହେରଙ୍କର କବିତା, ଅତି ସୁନ୍ଦର କବିତା ସେ ବି ଲେଖିଛନ୍। ଆମେ ସମ୍ବଲପୁରିଆ ନିଜର ଅଞ୍ଚଳର ଭାଷା, ସାହିତ୍ୟ, ସଂସ୍କୃତିକେ ନେଇକରି ଇନେ ଯେନ୍ ତାଙ୍କର ସ୍ୱାଭିମାନ ରହିଛି, ନିଜର ସଂସ୍କୃତିକେ ନୂଆ କରି ଲୋକମାନଙ୍କର ଆଗରେ ଦେଖାବାର ଲାଗି ଯେନ୍ ତାଙ୍କର ଆବେଗ ରହିଛେ, ସେଟା ଭାରି ସୁନ୍ଦର ଭାବରେ ପ୍ରତିଫଳିତ ହେଇଛେ। ଆଉ ମୋର ହିସାବରେ କବିଙ୍କର ଏଇ ଯେନ୍ ଆଞ୍ଚଳିକ ପ୍ରୀତି, ନିଜର ଅଞ୍ଚଳକେ ଭଲ ପାଇବାର ଯେନ୍ ଇ କବିତା ଭିତରେ ଲେଖା ହେଇଛେ, ଏଟା ଗୋଟେ ବହୁତ ବଡ଼ କଥା ହେ। ଯଦି ବି ତାଙ୍କୁ ଆଞ୍ଚଳିକତାବାଦୀ ବୋଲି କୁହାଯାଇ ନାଇଁ ପାରେ କବିମାନଙ୍କୁ, କିନ୍ତୁ ମୋର ହିସାବରେ ଯିଏ ବେଶୀ ଆଞ୍ଚଳିକ, ଯେନ୍ କବିତାରେ ବେଶୀ ଆଞ୍ଚଳିକତା ଥିସି, ସେଟା ବେଶୀ ଆନ୍ତର୍ଜାତିକ ବାଗିର ମତେ ଲାଗ୍ସି, କାରଣ ଆଞ୍ଚଳିକତାଟା ଗୋଟେ ଆନ୍ତର୍ଜାତିକତାର ଗୋଟେ ମାଧ୍ୟମ। ଧନ୍ୟବାଦ କବି ସସ୍ମିତା ମେହେର, ଆପଣ ଆପଣଙ୍କର କବିତାରେ ନିଜର ଅଞ୍ଚଳର ମହିମାକେ, ବୈଶିଷ୍ଟ୍ୟକେ ଅତି ସୁନ୍ଦର ଭାବରେ ପ୍ରତିପାଦିତ କରବାର ପ୍ରୟାସ କରିଛନ୍। ଇ ପ୍ରୟାସ ଲାଗି ରହିଥାଉ। ତାପରେ କ୍ଷୀରୋଦିନୀ ବେହେରା ତାଙ୍କର କବିତା ଏକଲା ଏକଲା ପଢ଼ିଛନ୍ ଆଜି। ତ ସେନେ ସେ ଦୁନିଆର ଅଦ୍ଭୁତ ରୀତିନୀତିକେ ଦେଖେଇଛନ୍, ଦୁନିଆଟା ଲୋକମାନଙ୍କର ଚାଲିଚଳନଟା କେତେ ଅଦ୍ଭୁତ ଏବଂ ତାଙ୍କୁ ଠିକ୍ ଭାବରେ ପରଖି ନାଇଁ ପାରିକିରି ଜୀବନ ବଞ୍ଚିଲେ କେନ୍ତା ହଇରାଣ ହେସି ମଣିଷ, ସେଥିର୍ ଲାଗି ଆମର ଭାଷାରେ ସେନ୍ତା ଲୋକମାନଙ୍କୁ ଗୋଟେ ସଚେତନ କରାବାର ପ୍ରୟାସ କରିଛନ୍ କ୍ଷୀରୋଦିନୀ ବେହେରା। ଆଉ କହୁଛନ୍ ସେ, ଏକଲା ଚାଲବୁ, ଏକଲା କାନ୍ଦବୁ, ଏକଲା ଏକଲା ହସବୁ, ଏକଲା ଏକଲା ଜୀବନ ସାରା ପଛର ଦିନକେ ଭାବବୁ। ତ ଗୁଟେ ମଣିଷ ନିଜର ଭିତରର ଆତ୍ମବିଶ୍ୱାସକେ ବାହାର କରବାର ଲାଗି ସେ ପ୍ରେରଣା ଦେଇଛନ୍ ଏଇ କବିତାରେ ଏବଂ ଏକଲା ଜୀବନଟାକେ ସୁନ୍ଦର ଭାବରେ ମଧୁମୟ କରି ଗଢ଼ି ତୋଳବାର ଲାଗି ଯେନ୍ ଆହ୍ୱାନ ଅଛି କବିତାରେ, ଭାରି ସୁନ୍ଦର। ବହୁତ ବହୁତ ଅଭିନନ୍ଦନ କ୍ଷୀରୋଦିନୀ ବେହେରା, ଆପଣ ଲେଖି ଚାଲୁନ୍ ଏନ୍ତା ଭାରି ସୁନ୍ଦର କବିତା ଆମର ଭାଷାରେ। ପୁଷ୍ପାଞ୍ଜଳି ଦାସଙ୍କର ଏଇ କବିତା ଆର୍ ନାଇଁ ପଚରାବୁରେ ବି ସାମାଜିକ ଚିତ୍ର ରହିଛେ। ପଶ୍ଚିମ ଓଡ଼ିଶାର ବଡ଼ ସମସ୍ୟା ଯେନ୍ ଦାଦନ ସମସ୍ୟା, ସେଟା ରହିଛେ ଏଇ ଜାଗାରେ। ଏବଂ ପ୍ରିୟ ମଣିଷ ଠାନୁ ବହୁତ ଦୂରେ ରହିଥିବାର ଗୋଟେ ବ୍ୟଥାତୁର ହୃଦୟର ଆତ୍ମଲିପି ଇ କବିତା ଭିତରେ ରହିଛେ, ଯେନ୍ଟା କି ପାଠକଙ୍କୁ ନିହାତି ଭାବରେ ଭଲ ଲାଗବା। ଆର୍ ଇନେ ଯେନ୍ ପ୍ରଶ୍ନଟେ ପଚରେଇଛନ୍ ପୁଷ୍ପାଞ୍ଜଳି ଦେବୀ, ସେ ପ୍ରଶ୍ନର ତ ଉତ୍ତର ନାଇଁନ, କିନ୍ତୁ ବ୍ୟବସ୍ଥା ଆଉ ସରକାର ଆଉ ଆମେମାନେ ସମସ୍ତେ ସେ ପ୍ରଶ୍ନ ଶୁଣିକରି ସ୍ତମ୍ଭୀଭୂତ ହେଇଯିମା। ଯେ ଯେନ୍ ପ୍ରଶ୍ନଟେ ପଚରଉଛନ୍, ସେଟା କାଣା ପଚରଉଛନ୍ ଦେଖୁନ୍। ଯା, ତୁଇ ତ ପରଦେଶେ, ଗାଁ ଭୁଇଁ ମା ମାଏଟ୍ ଛାଡ଼ଲେ ଯାଇ ଫିଟସି ଭାଇଲ କମାନିର୍ ବାଟ୍। ଏଟା ଗୋଟେ ବହୁତ ବଡ଼ ପ୍ରଶ୍ନ ବ୍ୟବସ୍ଥାର ଲାଗି, ସମାଜ ଲାଗି ଆଉ ସରକାର ଲାଗି। ଉତ୍ତର କିଏ ଦେବା? ପାଠକ ଇ ଉପରେ ଟିକେ ଚିନ୍ତା କରୁନ୍ ତ। ପଶ୍ଚିମ ଓଡ଼ିଶାର ଇ ସମସ୍ୟାକେ ଏବଂ ସେଟାକେ ଯେନ୍ ଆକାରରେ ଆମର ଭାଷାରେ ପ୍ରସ୍ଫୁଟିତ କରେଇଛନ୍ ପୁଷ୍ପାଞ୍ଜଳି ଦାସ, ତାଙ୍କୁ ମୁଁ ବହୁତ ଧନ୍ୟବାଦ ଜଣାଉଛେ। ଆଉ ମୋଟାମୋଟି ଭାବରେ ଯଦି ଦେଖମା ଆମେ, ଏଇ ସବୁ କବିତାରେ ଚରିତ୍ରମାନେ ତାଙ୍କର କବିତା ଭିତରେ ବ୍ୟକ୍ତିତ୍ୱକେ ପ୍ରତିଷ୍ଠା କରବାର୍ ଲାଗି କେହି ବି ପଛଘୁଚା ନାଇଁ ଦେଇ, କେତେବେଳେ ପ୍ରକୃତି ଭିତରୁ, କେତେବେଳେ ନିଜର ଆତ୍ମବିଶ୍ୱାସ ଭିତରୁ ସେମାନେ ଶକ୍ତି ଠୁଲେଇ କରି ନିଜକୁ ଗଢ଼ବାର୍ ଲାଗି ପ୍ରୟାସ କରିଛନ୍। ଆର୍ ସମାଜ ଜୀବନକେ ବି ବର୍ତ୍ତମାନର ଆଦର୍ଶ ଆର୍ ମୂଲ୍ୟବୋଧ ପ୍ରତି ସଚେତନ କରାଇବାର ଲାଗି ବହୁତ ବଢ଼ିଆ ଚେଷ୍ଟା କରିଛନ୍। ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ବହୁତ ସୁନ୍ଦର କବିତା ଆସର ହେଲା। କବୟିତ୍ରୀ ମାନଙ୍କୁ ମୁଇଁ ଧନ୍ୟ ଧନ୍ୟ ଜଣାଉଛେଁ ଯେ ଆହୁରି ଆହୁରି ଲୋକ କବିତା ଲେଖି ଚାଲୁନ୍। ଆମର ଭାଷାର ବଢ଼ତି ହେବା, ସାହିତ୍ୟର ଭଣ୍ଡାର ଭରପୁର ହେବା। ଆର୍ ତଲେ ନାଇନ ସମ୍ବଲପୁରୀ କୋଶଲି ଭାଷା, ଅଷ୍ଟମ ସୂଚୀରେ ନମ୍ବର ଲାଗଲାନ ସ୍ୱୀକୃତି ପାଇବାର ଲାଗି କେନ୍ଦ୍ର ସରକାର ଠାନେ। ଫେର୍ ଘାଏ ସମକେ ଜୁହାର। ଧନ୍ୟବାଦ ଏନ୍ତା ସହଯୋଗ କରିଥିବାର ଲାଗି ସମସ୍ତଙ୍କୁ। ଆଉ ଥରେ ସମ୍ବଲପୁରୀ ଦିନର ଅନେକ ଅନେକ ଶୁଭେଚ୍ଛା ଆଉ ଅଭିନନ୍ଦନ। ଆଉ ଆପଣଙ୍କୁ ଆମେ କହି ରଖୁଛୁ, ପାଣିନି ପ୍ରାଜ୍ଞ ପ୍ରଡକ୍ସନ ୟୁଟ୍ୟୁବ ଚ୍ୟାନେଲ ତରଫରୁ କଲମର ଗାର୍ କାର୍ଯ୍ୟକ୍ରମରେ ଏନ୍ତା ସାହିତ୍ୟର ବିଭିନ୍ନ ବିଭାଗକେ ନେଇକରି ଆଗକେ ଆଉ କାର୍ଯ୍ୟକ୍ରମ ହେବା। ତ ଆପଣମାନେ ଆମନେ ସାମିଲ ହେବାର ଲାଗି ହେଲେ ଆମକୁ ଯୋଗାଯୋଗ କରୁନ୍। ରହୁଛେ, ଧନ୍ୟବାଦ, ଜୁହାର। ଢୋଲ ନିଶାନ ତାସା ବଜେଇ କରି ମନାମା।